ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ସୁପ୍ରୀତି ମିଶ୍ର। ଜୁହାର। ପହଲା ମୁଖିଆ ଖବର। ଓଡ଼ିଶା ଅଗ୍ନିଶମ ବିଭାଗ ନିଜର କାର୍ଯ୍ୟଦକ୍ଷତା ଲାଗି ଦେଶେ ଭିନେ ପରିଚୟ ପାଇଛେ, କହେଲେ ମୁଖ୍ୟମନ୍ତ୍ରୀ। ଜନଜାତିମାନକର ଯୋଜନାର କାର୍ଯ୍ୟକାରିତା ବେଲକେ ଅଧିକାରୀମାନେ ସହାନୁଭୂତି ଭାବ ରଖବାର୍‌କେ ପରାମର୍ଶ ଦେଲେ ରାଜ୍ୟପାଳ। ପଶ୍ଚିମ ଓଡ଼ିଶାନ ଆଏଜ୍ ପାଲନ କରାଯାଉଛେ ପୁରା ଉଆଁସ ପରବ। ଆଉର୍ ଲଘୁଚାପର ବଲେ ରାଜ୍ୟର ବଡ଼ଭାଗି ଜାଗାନ ଲାଗି ରହିଛେ ବର୍ଷା। ହୀରାକୁଦନ ଖୁଲା ହେଲା ଆଠଟା ଗେଟ୍। ଏଥର ପୂରା ଖବର। ଓଡ଼ିଶା ଅଗ୍ନିଶମ ବିଭାଗ ନିଜର କାର୍ଯ୍ୟଦକ୍ଷତାକେ ନେଇକରି ସାରା ଦେଶେ ଭିନେ ପରିଚୟ ପାଇପାରିଛେ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ଭୁବନେଶ୍ୱରଠାନେ ଥିବା ଅଗ୍ନିଶମ ଆଉ ବିପତ୍ତି ନିସ୍ତାର ପ୍ରତିଷ୍ଠାନନ ହେଇଥିବା ଅଗ୍ନିଯୋଦ୍ଧା ପ୍ରଶିକ୍ଷାର୍ଥୀମାନକର 61 ନମ୍ବର ବ୍ୟାଚ୍‌ର ଦୀକ୍ଷାନ୍ତ ସମାରୋହଥି ଯୋଗ ଦେଇକରି ଶ୍ରୀ ମାଝୀ ଖୁବ୍ ଜଲଦ ଦେଶର 3 ନମ୍ବର ଶ୍ରେଷ୍ଠ ଅଗ୍ନିଶମ ବିଭାଗର ମାନ୍ୟତା ପାଏବା ବୋଲି କହିଛନ୍। କାର୍ଯ୍ୟକ୍ରମକେ ମୁଖ୍ୟମନ୍ତ୍ରୀ ଉଦ୍ଘାଟନ କରବାର ସହିତେ ପ୍ରଶିକ୍ଷାର୍ଥୀମାନକର ପରେଡର ଅଭିବାଦନ ଗ୍ରହଣ କରିଛନ୍। ଇ ଅବସରେ ମୁଖ୍ୟମନ୍ତ୍ରୀ ଓଡ଼ିଶା ଅଗ୍ନିଶମ ସେବାର ସ୍ୱତନ୍ତ୍ର ସଙ୍ଗୀତକେ ଉନ୍ମୋଚନ କରିଛନ୍। ସୂଚନା ଅନୁସାରେ ଇ ଖେପ୍‌ଥି 911 ଝନ୍ ଅଗ୍ନିଯୋଦ୍ଧା ତାଲିମ ନେଇଛନ୍। ବନ୍ୟା, ବାତ୍ୟା ବାଗିର ବିପର୍ଯ୍ୟୟର ମୁକାବଲା ଲାଗି ଇମାନକୁ ଖାସ୍ ତାଲିମ ଦିଆଯାଇଛେ। ଗଲା ନଭେମ୍ବର ମାସେ ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ ଅଗ୍ନିଯୋଦ୍ଧାମାନକୁ ନିଯୁକ୍ତି ପତ୍ର ଦେଇଥିଲେ। ଆର୍ଯ୍ୟଭଟ୍ଟଙ୍କର ଠାନୁ ଗଗନଯାନ, ପାରମ୍ପରିକ ଜ୍ଞାନ ଠାନୁ ଅସୀମିତ ସମ୍ଭାବନା ବିଷୟବସ୍ତୁକେ ନେଇକରି ସାରା ଦେଶେ ଆଏଜ୍ ପାଲନ କରାଯାଉଛେ ଜାତୀୟ ମହାକାଶ ଦିବସ। ଚନ୍ଦ୍ରଯାନ-3ର ସଫଳତାକେ ସୁରତା କରିକରି ଇ ଦିବସ ପାଲନ କରାଯାଉଛେ। 2023 ଅଗଷ୍ଟ 23 ତାରିଖ ଦିନ ଚନ୍ଦ୍ରଯାନ-3 ମହାକାଶ ଅଭିଯାନ ଜରିଏ ଲ୍ୟାଣ୍ଡର ବିକ୍ରମ ସଫଳତାର ସହିତ ଚନ୍ଦ୍ରପୃଷ୍ଠକେ ପହଞ୍ଚିଥିଲା। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଜାତୀୟ ମହାକାଶ ଦିବସ ଅବସରେ ଇ କ୍ଷେତ୍ର ସାଙ୍ଗେ ଯୁଡ଼ି ହେଇଥିବା ସବୁ ବ୍ୟକ୍ତି, ବୈଜ୍ଞାନିକ ଆଉ ଜୁଆନ ପିଢ଼ିକେ ଶୁଭେଚ୍ଛା ଜନେଇଛନ୍। ଗୁଟେ ଭିଡିଓ ବାର୍ତ୍ତାଥି ପ୍ରଧାନମନ୍ତ୍ରୀ ଶ୍ରୀ ମୋଦି କହିଛନ୍, ଖୁବ୍ କମ୍ ସମୟ ଭିତରେ ମହାକାଶ କ୍ଷେତ୍ର ଉତ୍ସାହ ଆଉ ଆକର୍ଷଣର କେନ୍ଦ୍ରବିନ୍ଦୁ ହେଇଛେ। ଆଜିର ଭାରତ ଅର୍ଦ୍ଧ କ୍ରାୟୋଜେନିକ୍ ଇଞ୍ଜିନ୍ ଆଉ ବୈଦ୍ୟୁତିକ ପ୍ରଚଳନ ବାଗିର ପ୍ରଯୁକ୍ତି ବିଦ୍ୟାଥି ଜୋରରେ ଆଗକେ ବଢ଼ି ଚାଲିଛେ। ବହୁତ ଜଲଦି ଦେଶେ ଗଗନଯାନ ଅଭିଯାନ ମୂଲ କରାଯିବା ବୋଲି ପ୍ରଧାନମନ୍ତ୍ରୀ କହିଛନ୍। स्पेस सेक्टर में पॉलिसी लेवल पर भी कहीं कोई आखिरी ठहराव नहीं होना चाहिए और इसलिए मैंने लाल किले से कहा था, हमारा रास्ता रिफॉर्म, परफॉर्म और ट्रांसफॉर्म का रास्ता है। इसलिए बीते 11 वर्षों में देश ने स्पेस सेक्टर में एक के बाद एक लगातार बड़े रिफॉर्म्स किए हैं। ମହାକାଶ ଦିବସ ଅବସରେ ମହାକାଶ ବିଭାଗ ତରଫୁ ମାସେ ତକ୍ ଭିନ୍ ଭିନ୍ କାର୍ଯ୍ୟକ୍ରମମାନ ଆୟୋଜନ କରାଯାଉଛି। ସେନ୍ତା ମହାକାଶ ଗବେଷଣା ପ୍ରତିଷ୍ଠାନ ଇସ୍ରୋ ତରଫୁ ଗଲାକାଲିଠାନୁ ମହାକାଶ ଆଲୋଚନା କାର୍ଯ୍ୟକ୍ରମ ମୂଲ ହେଇଛେ। ଭୁବନେଶ୍ୱରଠାରେ ଥିବା ଓଡ଼ିଶା ମହାକାଶ ପ୍ରୟୋଗ କେନ୍ଦ୍ର, ଓଆରଏସଏସି ନ ରାଜ୍ୟସ୍ତରୀୟ ଜାତୀୟ ମହାକାଶ ଦିବସ ପାଲିତ ହେଇଯାଇଛେ। ବିଜ୍ଞାନ ଆଉ ପ୍ରଯୁକ୍ତି ବିଦ୍ୟା ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି କାର୍ଯ୍ୟକ୍ରମକେ ଉଦ୍ଘାଟନ କରିଛନ୍। ଜାତୀୟ ମହାକାଶ ଦିବସ ଅବସରେ ମନ୍ତ୍ରୀ ଶ୍ରୀ ପାତ୍ର କହିଛନ୍, ରାଇଜେ ମହାକାଶ ବିଜ୍ଞାନର ବିକାଶ ଆଉ ବୈଜ୍ଞାନିକ ସୃଷ୍ଟି କରବାର ଲକ୍ଷ୍ୟଥି ଫି ଜିଲ୍ଲାନ ପ୍ଲାନେଟୋରିୟମ ତିଆର କରବାର କାମ ଚାଲିଛେ। କିଛିଟା ଜାଗାନ ତିଆର କାମ ସରଲାନ ଆଉ ଖୁବ୍ ଜଲଦି କାର୍ଯ୍ୟକାରୀ କରାଯିବା। ଫି ବଛର 30 ଝନ୍ କୁନି ବୈଜ୍ଞାନିକଙ୍କୁ ଇସ୍ରୋ ପଠାଯାଉଛେ ଆଉ ସେମାନେ ମହାକାଶ କେନ୍ଦ୍ର ବୁଲିକରି ବହୁତ କିଛି ଶିଖି ପାରୁଛନ୍। ଓଡ଼ିଶାନୁ ଭିଲ୍ ଭବିଷ୍ୟତଥି ବହୁତ ଭଲ୍ ବୈଜ୍ଞାନିକ ବାହାରବେ ବୋଲି ମନ୍ତ୍ରୀ ଶ୍ରୀ ପାତ୍ର କହିଛନ୍। ଜନଜାତିମାନକର ଲାଗି ରହିଥିବା ଯୋଜନାମାନକର କାର୍ଯ୍ୟକାରିତା ସମୟାଥି ଅଧିକାରୀମାନେ ମାନବିକ ଆଉ ସହାନୁଭୂତିଶୀଲ ହେଉନ୍ ବୋଲି ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି କହିଛନ୍। ରାଜଭବନଠାରେ ଆଏଜ୍ ଜନଜାତି ଉନ୍ନୟନ, ସଂଖ୍ୟାଲଘୁ ଆଉ ପଛୁଆ ବର୍ଗ କଲ୍ୟାଣ ବିଭାଗ, ଜଙ୍ଗଲ ଆଉ ପରିବେଶ ବିଭାଗ, ପଞ୍ଚାୟତୀରାଜ ଆଉ ପାନୀୟ ଜଲ ବିଭାଗର ସମୀକ୍ଷା କରିକରି ରାଜ୍ୟପାଳ ଡକ୍ଟର କମ୍ଭମପାଟି କହିଛନ୍, ଜନଜାତିମାନକର କଲ୍ୟାଣ ଲାଗି ରାଜ୍ୟ ଆଉ କେନ୍ଦ୍ର ସରକାରଙ୍କ ତରଫୁ ବହୁତଟେ ଯୋଜନା କାର୍ଯ୍ୟକାରୀ କରାଯାଉଛି। ଯୋଜନା ବାବଦେ ସେମାନକୁ ସଚେତନ କରେଇ ପାରଲେ ତାର ସୁଫଲ ମିଲିପାରବା ବୋଲି ରାଜ୍ୟପାଳ କହିଛନ୍। ଇତାର ସହିତେ ବିଭାଗମାନକର ତରଫୁ ଯୋଜନା ବାବଦ ପୁସ୍ତିକା ତିଆର କରିକରି ଲୋକକୁ ବାଣ୍ଟବାରକେ ରାଜ୍ୟପାଳ ପରାମର୍ଶ ଦେଇଛନ୍। ବୈଠକଥି ବିଭାଗୀୟ ମନ୍ତ୍ରୀମାନେ ଭିଲ୍ ଉପସ୍ଥିତ ଥିଲେ। ପୁରୀ ଶ୍ରୀମନ୍ଦିରକେ ଆସୁଥିବା ଭକ୍ତମାନକର ଭିତରେ ସ୍ତନ୍ୟପାନ କରଉଥିବା ମା ଆଉ ଶିଶୁମାନକର ଆବଶ୍ୟକତାକେ ନଜରଥି ରଖିକରି ଶ୍ରୀମନ୍ଦିର ପରିସରନ ଗୁଟେ ଖାସ୍ ସ୍ତନ୍ୟପାନ ଗୃହ ତିଆର କରବାରକେ ନିଷ୍ପତ୍ତି ନିଆଯାଇଛି। ଶ୍ରୀମନ୍ଦିର ପରିସରନ ପ୍ରଶାସନର ଶାଖା କାର୍ଯ୍ୟାଳୟ ପାଖେ ଇ ଖାସ୍ ଘର ସ୍ଥାପନା କରାଯିବା। ଇ ଘରେ ଗୋପନୀୟତା, ପରିମଳ ଆଉ ମା ଆଉ ଶିଶୁମାନକର ଯତ୍ନ ଉପରେ ଖାସ୍ ଧ୍ୟାନ ଦିଆଯିବା। ଗୃହ ପରିଚାଳନା ଲାଗି ଝନେ ସ୍ୱତନ୍ତ୍ର ମହିଳା ସହାୟିକା ଭିଲ୍ ସେନ ନିଯୁକ୍ତ ରହେବେ। ଇ ବ୍ୟବସ୍ଥାକେ ତୁର୍ତ୍ତି କାର୍ଯ୍ୟକାରୀ କରବାର ଲାଗି ବିଭାଗୀୟ ଅଧିକାରୀମାନକୁ ଶ୍ରୀମନ୍ଦିର ମୁଖ୍ୟ ପ୍ରଶାସକ ଡକ୍ଟର ଅରବିନ୍ଦ କୁମାର ପାଢ଼ୀ ନିର୍ଦ୍ଦେଶ ଦେଇଛନ୍। କେନ୍ଦ୍ର ଶିକ୍ଷା ମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଆଏଜ୍ କଟକନ ଭିନ୍ ଭିନ୍ କାର୍ଯ୍ୟକ୍ରମଥି ଯୋଗ ଦେଇଛନ୍। ଇ ଅବସରେ କେନ୍ଦ୍ରମନ୍ତ୍ରୀ ଶ୍ରୀ ପ୍ରଧାନ କଟକ ମଧୁପାଟଣା ନୂଆପଡ଼ା ଠାନେ କେନ୍ଦ୍ରୀୟ ବିଦ୍ୟାଳୟ 2ର 2 ନମ୍ବର ସ୍ଥାୟୀ କ୍ୟାମ୍ପସ ଲାଗି ଭିତ୍ତିପ୍ରସ୍ତର ସ୍ଥାପନା କରବାର ସହିତେ ସେକେଣ୍ଡାରୀ ବୋର୍ଡ ହାଇସ୍କୁଲ ପରିସରକେ ଯାଇକରି ଶିକ୍ଷକ ଆଉ ଛାତ୍ରଛାତ୍ରୀମାନଙ୍କର ସାଙ୍ଗେ କଥା ହେଇଛନ୍। ଇ ଅବସରେ ଶ୍ରୀ ପ୍ରଧାନ ରାଜ୍ୟର 100ଟା ବିଦ୍ୟାଳୟନ ଯୁକ୍ତ 2 ତକ୍ ଶିକ୍ଷାଦାନ ବ୍ୟବସ୍ଥା କରାଯିବା ବୋଲି କହିଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ପୁରୀ ଶ୍ରୀମନ୍ଦିରନ ଆଏଜ୍ ସପ୍ତପୁରୀ ଅମାବାସ୍ୟା ନୀତି ପାଲନ କରାଯାଉଛେ। ଆଏଜ୍ ମହାପୁରୁମାନଙ୍କୁ ଖାସ୍ ସାତ ରକମର ପୁରଦିଆ ପିଠା ଲାଗି କରାଯିବା। ଇ ଅବସରେ ଆଏଜ୍ ପଶ୍ଚିମ ଓଡ଼ିଶାର ଜିଲ୍ଲାମାନକେ ପୁରା ଉଆଁସ ପରବ ପାଲନ କରାଯାଉଛେ। ଲୁକେ ସାଂସ୍କୃତିକ ନିଚ୍ଛକ ଭାବେ ଇ ଲୋକପର୍ବ ପାଲନ କରସନ୍। ଚାଷବାସ ଥି ଗୋସମ୍ପଦର ଭୂମିକାକେ ସମ୍ମାନ ଜନାବାର ଇ ଉତ୍ସବର ମୁଖ୍ୟ ଲକ୍ଷ୍ୟ ଆଏ। ବରଗଡ଼ ଜିଲ୍ଲା ବାପୁଜୀ ସ୍ୱତନ୍ତ୍ର ବିଦ୍ୟାଳୟର ଦିବ୍ୟାଙ୍ଗ ଛାତ୍ରଛାତ୍ରୀମାନେ ଆଏଜ୍ ଭିନେ ଢଙ୍ଗେ ପୁରା ଉଆଁସ ପାଲନ କରିଛନ୍। ଛାତ୍ରଛାତ୍ରୀମାନେ ଚାଷୀ ବେଶ୍ ଥି ସଜେଇ ହେଇକରି ମାଟିର ତିଆରି ବଲଦକେ କାଏଁସ ଫୁଲ୍ ଥି ସଜେଇକରି ସହର ପରିକ୍ରମା କରିଥିଲେ। ପୁରା ଉଆଁସ ଉଲଗୁନେ ସୁବର୍ଣ୍ଣପୁରର ଖାସ୍ କରି ଗଡ଼ଜାତ ଇଲାକାନ କେନ୍ କାଲୁ ଇ ପରବ ପାଲନ କରାଯାଉଛି। ଇ ଅବସରେ ଆଏଜ୍ ସୁବର୍ଣ୍ଣପୁରର ନିଆରା ଲଙ୍କାପୁଡ଼ି ପରବ ଭିଲ୍ ପାଲନ କରାଯାଉଛି। ଇ ଅବସରେ ଟେରାକୋଟାର ଖେଲନା ହନୁମାନଙ୍କର ଲେଞ୍ଜେ ଜୁଏ ଲଗେଇକରି ଛୁଆମାନେ ସହରର ଗଲିକନ୍ଦିନ ବୁଲାବାର ପରମ୍ପରା ରହିଛେ। ବୌଦ୍ଧ ଜିଲ୍ଲାନ ଆଏଜ୍ ଇଷ୍ଟଦେବୀ ମା ଭୈରବୀଙ୍କର ପୀଠନ ପାରମ୍ପରିକ ରୀତିନୀତି ଥି ସ୍ୱତନ୍ତ୍ର ପୂଜା କରାଯାଇଛି। ମାଟି ପାତ୍ରକେ ଚାଙ୍ଗରି ଥି ରଖିକରି ନୂଆ ଶସ୍ୟ ଭଗବତୀଙ୍କର ଆଗାଡ଼େ ସମର୍ପଣ କରାଯାଇଥିଲା। ହେନ୍ତା ଗ୍ରାମଦେବୀ ପୀଠମାନକେ ଭିଲ୍ ପୁରା ଉଆଁସ ତିଥିନ ସ୍ୱତନ୍ତ୍ର ପୂଜାର୍ଚ୍ଚନା କରାଯାଇଛି। ଛୋଟ ଛୋଟ ଛୁଆମାନେ କାଠ ଆର୍ ମାଏଟ୍ ଥି ତିଆର ହେଇଥିବା ହାତୀ, ଘୋଡ଼ା, ଷଣ୍ଢ ପୁତଲିମାନକୁ ଫୁଲ୍ ସିନ୍ଦୁର ଦେଇକରି ଗାଁ ପରିକ୍ରମା କରୁଥିବାର ଦେଖବାର୍କେ ମିଲିଥିଲା। ଖରିଫ ଧାନ ଘିନା ଲାଗି ଚାଷୀ ପଞ୍ଜୀକରଣ ପ୍ରକ୍ରିୟା ଆଏବା 25 ତାରିଖ ତକ୍ ଚାଲବା ବୋଲି ଖାଦ୍ୟ ଯୋଗାଣ ଆଉ ଖାଉଟି କଲ୍ୟାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର କହିଛନ୍। ସେ କହିଛନ୍, ଇହାଦେ ତକ୍ ରାଜ୍ୟେ 17 ଲାଖ ଚାଷୀ ଧାନ ବିକବାର୍ ଲାଗି ପଞ୍ଜୀକରଣ କରିଛନ୍। 25 ତାରିଖ ତକ୍ 20 ଲାଖ ଚାଷୀ ପଞ୍ଜୀକରଣ କରବାର ସମ୍ଭାବନା ରହିଛେ ବୋଲି ମନ୍ତ୍ରୀ ଶ୍ରୀ ପାତ୍ର କହିଛନ୍। ରାଜ୍ୟ ସରକାରଙ୍କର ତରଫୁ ବୁଲା କୁକୁରମାନଙ୍କର ବନ୍ଧ୍ୟାକରଣ, ଗଣତି ଆଉ ଟୀକାକରଣ କରାଯିବା ବୋଲି ମତ୍ସ୍ୟ ଆଉ ପ୍ରାଣୀ ସମ୍ପଦ ବିଭାଗ ମନ୍ତ୍ରୀ ଗୋକୁଳାନନ୍ଦ ମଲ୍ଲିକ କହିଛନ୍। ସେ କହିଛନ୍, ଇ ବାବଦେ ସୁପ୍ରିମକୋର୍ଟଙ୍କର ନିର୍ଦ୍ଦେଶକେ କଡ଼ାକଡ଼ି ଭାବେ ପାଲନ କରାଯିବା। ରାଜ୍ୟେ 7 ଲାଖ ବୁଲା କୁକୁର ଆଉ 64,000 ପୁଷା କୁକୁର ଅଛନ୍। କୁକୁରମାନଙ୍କର ବନ୍ଧ୍ୟାକରଣ କରାଯାଇକରି ଛାଡ଼ି ଦିଆଯିବା, ମାତର୍କ ହିଂସ୍ର ଆଉ ଜଳାନ୍ତକ ରୋଗ ଥି ପୀଡ଼ିତ ଥିବା କୁକୁରମାନଙ୍କୁ ଆଶ୍ରୟସ୍ଥଳନ ରଖାଯିବା ବୋଲି ମନ୍ତ୍ରୀ କହିଛନ୍। ସୁବର୍ଣ୍ଣପୁର ଜିଲ୍ଲା ବ୍ୟାପୀ ବ୍ୟାପକ ସଫେଇ ଅଭିଯାନ କରବାର୍ ଲାଗି ଜିଲ୍ଲା ପରିଷଦ ସମ୍ମିଳନୀ କକ୍ଷନ ଗୁଟେ ପ୍ରସ୍ତୁତି ବୈଠକ ହେଇଯାଇଛେ। ଜିଲ୍ଲା ମୁଖ୍ୟ ଉନ୍ନୟନ ଅଧିକାରୀଙ୍କର ଅଧ୍ୟକ୍ଷତା ଥି ହେଇଥିବା ବୈଠକ ଥି ଘରେ ଘରେ ସଫେଇ ଅଭିଯାନ ଆଉ ଇ ବାବଦେ ଲୁକ୍କୁ ସଚେତନ କରବାର୍କେ ନେଇକରି ରଣନୀତି ବନାଯାଇଥିଲା। ଇଥି ଜିଲ୍ଲା ଆଉ ବ୍ଲକ ସ୍ତରୀୟ ଅଧିକାରୀମାନେ ଯୋଗ ଦେଇଥିଲେ। ସ୍ୱାଧୀନତା ଦିବସ ଦିନ ବିଦ୍ୟାଳୟମାନକେ ମଧ୍ୟାହ୍ନ ଭୋଜନ ନାଇଁ ଦେଇଥିବାନୁ ବୌଦ୍ଧ ଜିଲ୍ଲାର 56ଟା ବିଦ୍ୟାଳୟକେ ଜିଲ୍ଲା ଶିକ୍ଷା ଅଧିକାରୀ କାରଣ ଦର୍ଶାଅ ନୋଟିସ ଜାରି କରିଛନ୍। ହରଭଙ୍ଗା ବ୍ଲକର 33ଟା, ବୌଦ୍ଧ ବ୍ଲକର 15ଟା ଆଉ କଣ୍ଟାମାଲ ବ୍ଲକର ଆଠଟା ବିଦ୍ୟାଳୟକେ ନୋଟିସ ଜାରି କରାଯାଇଛି। ତିନି ଜଣ ବ୍ଲକ ଶିକ୍ଷାଧିକାରୀଙ୍କୁ ଭିଲ୍ ଇ ନୋଟିସ ଜାରି କରାଯାଇଥିବାର ଜଣାପଡ଼ିଛି। ଗାଙ୍ଗେୟ ପଶ୍ଚିମବଙ୍ଗ ଉପତ୍ୟକା ଆଉ ତାର ପାଖର ଇଲାକାନ ଗୁଟେ ଲଘୁଚାପ କ୍ଷେତ୍ର ତିଆର ହେଇଛେ। ଇତାର ପ୍ରଭାବ ଥି ଆଏବା 5 ଦିନ ତକ୍ ରାଜ୍ୟର ଭିନ୍ ଭିନ୍ ଜାଗାନ ଜବର ବର୍ଷା ହେବା ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ଆଏବା 24 ଘଣ୍ଟା ଭିତରେ ସୁନ୍ଦରଗଡ଼, ବରଗଡ଼, ଝାରସୁଗୁଡ଼ା ଆର୍ କେନ୍ଦୁଝରନ ଘଡ଼ଘଡ଼ି ସାଙ୍ଗେ ଅତି ଜବର ବର୍ଷା ହେଇପାରେ ବୋଲି ପାଣିପାଗ କେନ୍ଦ୍ର ତରଫୁ ସତର୍କ କରାଯାଇଛି। ଉପରମୁଡ଼େ ଜବର ବର୍ଷା ଲାଗି ରହିଥିବାନୁ ହୀରାକୁଦ ଜଲଭଣ୍ଡାରର ଜଲସ୍ତର ବଢ଼ବାର୍କେ ଲାଗିଛେ। ଜଲଭଣ୍ଡାରନୁ ଆଏଜ୍ ଦୁଇଟା ଖେପ୍ ଥି ଆଠଟା ଗେଟ୍ ଖୋଲା ଯାଇକରି ବଏଡ୍ ପାଏନ୍ ଛଡ଼ାଯାଉଛେ। ଇହାଦେର୍ ସ୍ଥିତିକେ ନଜର ଥି ରଖିକରି ମହାନଦୀ ଭିତରକେ କେହି ନାଇଁ ଯିବାର୍କେ ସତର୍କ କରାଯାଇଛି। ଇ ବାବଦେ ହୀରାକୁଦ ଜଲଭଣ୍ଡାରର ମୁଖ୍ୟ ଯନ୍ତ୍ରୀ ସୁଶୀଲ କୁମାର ବେହେରା କହିଛନ୍। ଟୋଟାଲ ହେଲା ଆଠଟା ଗେଟ୍, ପାଞ୍ଚଟା ଗେଟ୍ ଲେଫ୍ଟ ସାଇଡ୍ର, ତିନିଟା ଗେଟ୍ ରାଇଟ୍ ସାଇଡ୍ର। ବର୍ତ୍ତମାନ ଜଳସ୍ତର ମାନେ ଯୋଉ ବଢୁଥିଲା, 15.15 ଲେଖା ବଢୁଥିଲା, ସେଟା କମିକି 0.08, 07 ଏମିତି ବଢୁଛି। ବର୍ତ୍ତମାନ ରହିଛି 621.17। ଆଉ ତ ସେତିକି ଚାଲିବ, ମାନେ ଆଠଟା ଗେଟ୍ରେ ଯାହା ଚାଲିବ। କାରଣ ଇନଫ୍ଲୋ ଧୀରେ ଧୀରେ ପୁଣି କମିବ, କମିକି ଚାଲିକି କନଷ୍ଟାଣ୍ଟ ହେଇଯିବ, ଇନଫ୍ଲୋ ଆଉଟଫ୍ଲୋ ସମାନ ହେଇଯିବ ଏବଂ କିଛିଟା ଡିପ୍ଲିଟ୍ ହେଇପାରେ। ପରଦିନ ସକାଳେ ଯେତେବେଳେ ଲୋ ପ୍ରେସର ଫର୍ମେସନ ହବ, ସେତେବେଳକୁ ଆମେ 621 ଟାର୍ଗେଟରେ ଅଛୁ। ଶେଷେ ମୁଖିଆ ଖବର ଫେର୍ ଘାଏ। ଓଡ଼ିଶା ଅଗ୍ନିଶମ ବିଭାଗ ନିଜର କାର୍ଯ୍ୟଦକ୍ଷତା ଲାଗି ଦେଶେ ଭିନେ ପରିଚୟ ପାଇଛେ, କହେଲେ ମୁଖ୍ୟମନ୍ତ୍ରୀ। ଜନଜାତିମାନଙ୍କର ଯୋଜନାର କାର୍ଯ୍ୟକାରିତା ବେଲକେ ଅଧିକାରୀମାନେ ସହାନୁଭୂତି ଭାବ ରଖବାର୍କେ ପରାମର୍ଶ ଦେଲେ ରାଜ୍ୟପାଳ। ଆଉର୍ ଲଘୁଚାପର ବଲେ ରାଜ୍ୟର ବଡ଼ଭାଗି ଜାଗାନ ଲାଗି ରହିଛେ ବର୍ଷା। ହୀରାକୁଦନ ଖୋଲା ହେଲା ଆଠଟା ଗେଟ୍। ଆଜିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।